ବୋଲେ ଭୋଟ କେନ୍ତା କେନ୍ତା ବା, କେନ୍ତା ବା ଭାଇ ସୌମ୍ୟ କହ। ହଁ, ଇଆଡ଼େ କହେମି। ଆଜ୍ ଭୋଟ ଦେଇଛେ ମୁଇଁ ଇଟା। Hey guys, welcome to my channel Mister Soumya Vlogs. ଆଉ ଆଜି ଆମର୍ ଭୋଟ ଆଜକା, ତ ଭୋଟ ଦେଇ ଯାଉଛେଁ ଇଟା। ତ ଆଗକେ ଦେଖୁନ୍, ଭୋଟ ଦେଖି ସାରିଲେ ଆମର୍ ସ୍କୁଲ ଆସ୍ବା, ସ୍କୁଲକେ ଦେଖାମି, ଯେନୁ ମୁଇଁ ପଢ଼ିଥିଲି ଆମର୍ 7 କ୍ଲାସ୍ ଯାକ, ସେଟା ଦେଖାମି। ଠିକ୍ ଅଛେ, ଆଗକେ ଦେଖୁନ୍। ମୋର୍ ଜୀବନର ପହଲା ଭୋଟ ଇଟା ଦେଇ ବୋଲେ ଭୋଟ କେନ୍ତା କେନ୍ତା ବା, କେନ୍ତା ବା ଭାଇ ସୌମ୍ୟ କହ। ହଁ, ଇଆଡ଼େ କହେମି। ଆଜ୍ ଭୋଟ ଦେଇଛେ ମୁଇଁ ଇଟା। ବହୁତ କ୍ୟାଣ୍ଡିଡେଟ୍ ଦେଖିକରି ସମସ୍ତେ ଦେବେ ଭୋଟ। ଆଉ କାଣା କହେମି, ସମସ୍ତେ ଇଟା ଭୋଟ ଦେଖି ପାରୁଥିବେ, ସମସ୍ତେ ଇଟା ଭୋଟ ଦେଇ ଆଇଛନ୍। ଆଉ ଦେଖୁନ୍, ଆଗକେ ଦେଖୁନ୍ କାଣା ହେବା ଯେ। ଫାର୍ଷ୍ଟ ଟାଇମ୍ ଭୋଟ ଆଇଛନ୍, ଥଣ୍ଡା ଆନ ଭାଇ, ଥଣ୍ଡା ଦେ, ଫାର୍ଷ୍ଟ ଟାଇମ୍ ଭୋଟ ଆଇଛନ୍। ତ ଏଇଟା ଗଭର୍ନମେଣ୍ଟର ଗାଇଡ଼ଲାଇନ୍ସ ଅନୁସାରେ ସମସ୍ତେ ଲାଇନ୍ରେ ଠିଆ ହେଇଛନ୍ ନିୟମ ମାନୁନ୍। ଆଉ ବହୁତ ସୁବିଧା ବି କରାହଉଛି, ଯିଏ ଭିନ୍ନକ୍ଷମ ବ୍ୟକ୍ତିମାନଙ୍କୁ ବି ବହୁତ ସୁବିଧା କରାହଉଛି, ଟେମ୍ପୁ ମାନକେ ଅନା ହଉଛି। ତ ମୁଇଁ ଏଇଟା ସ୍କୁଲକେ ପଲେଇ ଆସିଲିନ, ଆଉ ବହୁତ ବଢ଼ିଆ ହେଇଛେ ସ୍କୁଲ, ଆଉ ବହୁତ ମିସ୍ ଲାଗୁଛେ ବି, ଦେଖିପାରୁଥିବେ। ଆଉ ଆଜକା ଫାର୍ଷ୍ଟ ଭୋଟ ଦେଲି, ଏଇଟା ଦେଖିପାରୁଥିବେ। ତ ଫାର୍ଷ୍ଟ ଭୋଟ ଦେଲି, ଭଲ୍ ଲାଗଲା। ଆଉ ସମସ୍ତେ ଭୋଟ ଦେବେ। ତ କେହି ବି ଭୋଟ ଦେବାର୍ ଲାଗି ଇଟା ନାଇଁ କରବେ, ପଛଘୁଞ୍ଚା ନା ଦେବେ, ସମସ୍ତେ ଭୋଟ ଦେବେ, ଜନସାଧାରଣଙ୍କର ଅଧିକାର ହେ। ତ ସମସ୍ତେ ଦେବେ ଭୋଟ। ଆଉ ଭଲ୍ କ୍ୟାଣ୍ଡିଡେଟ୍ ଦେଖିକରି ଦେବାର୍ କଥା, ଭଲ୍ କ୍ୟାଣ୍ଡିଡେଟ୍ ଦେଖିକରି ଦେମା। ତ ଜାନିପାରୁଥିବେ, ଆଜିକା ଭୋଟ ଥିଲା ଆମର ଅତାବିରା ନିର୍ବାଚନର, ଦେଖିପାରୁଥିବେ ଏଇଟା। ଆଉ ସମସ୍ତେ ଭୋଟ ଦେବାର ଅଧିକାର ଅଛି ସମସ୍ତଙ୍କର, ତ ସମସ୍ତେ ଆମେ ଭୋଟ ଦେମା। ତ କାହାକେ ଭୋଟ ଦେମା ନା, ଯିଏ ଗୁଟେ ଲିଡର ହେ, ଯେ ଆମର୍ ପଞ୍ଚାୟତ ଲାଗି, ଦେଶ ଲାଗି, ଜିଲ୍ଲା ଲାଗି କିଛି କରବାର୍ ତାର୍ କ୍ଷମତା ଥିବା ଦରକାର, ତାହାକେ ଆମେ ଦେମା ଭୋଟ। ଆରେ ନା ଦେବାର କଥା, କ୍ୟାଣ୍ଡିଡେଟ୍ ଦେଖିକରି ଦେବାର କଥା। BJP, BJD ଇଟା ଛାଡ଼ି ନିଅ ବୋଲି କ୍ୟାଣ୍ଡିଡେଟ୍ କିଏ ଅଛି, ବିଜେପି କେ ହଉ କି ବିଜେଡି ହଉ, କି କୋଶଲରେ ହଉ, ଆମର କୋଶଲ ନେତା ବି ଅଛନ୍। ଆଉ କିଏ ଭଲ୍ କାମ୍ କରିବା, କିଏ ଲିଡର ହେ, ସେନ୍ତା କ୍ୟାଣ୍ଡିଡେଟ୍କେ ଦେବାର କଥା। ଆଉ ଏତ୍କି କରି ରହୁଛେଁ। ଭିଡ଼ିଓ କେନ୍ତା ଲାଗଲା ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଥରେ ଫେର୍ କହୁଛେଁ ତ ସମସ୍ତଙ୍କୁ ଯେ, ଯେ ଯେ ବି ଦେଖୁଛନ୍ ମୋର୍ ଚ୍ୟାନେଲ୍କେ, ସେମାନେ ସମସ୍ତେ ଭୋଟ୍ ଦେବେ ନିଶ୍ଚିତ ଭାବରେ, ଘରେ ନା ରହିବେ, ନିଶ୍ଚିତ ଭାବରେ ଗୁଟେ ଭୋଟ୍ ଦେବେ। ଆଉ କ୍ୟାଣ୍ଡିଡେଟ୍ ବାଛିକରି ଦେବେ, ଠିକ୍ କ୍ୟାଣ୍ଡିଡେଟ୍ ଦେଖିକରି ଦେବେ। ଏତ୍କି କରି ରହୁଛେଁ, ଧନ୍ୟବାଦ। ତ ମୁଇଁ ଭୋଟ୍ ଦେଇ ଆସିଛେଁ, ଆଉ ବହୁତ ମିସ୍ ଲାଗଲା ବେଲେ ହେଥିଲାଗି ଭିଡ଼ିଓ ବି ବନେଇଲି। ଆମର ସ୍କୁଲରେ ଯେନ୍ ମୁଇଁ ପଢ଼ୁଥିଲି 7 କ୍ଲାସ୍ ଯାକ, ସେଥିରୁ ଭିଡ଼ିଓ ବି ବନେଇଛେଁ, ବହୁତ ମିସ୍ ଲାଗଲା। ଆଉ ଭିଡ଼ିଓ ବି ବନେଇଛେଁ, ଦେଖୁନ୍, ଆଗକେ ଦେଖୁନ୍। ତ ଏଇଟା ମୁଇଁ ପଲେଇ ଆସିଲି, ବହୁତ ମିସ୍ ଲାଗଲା। ଦେଖିଲି, ଭୋଟ୍ ଦେଇ ଆସିଥିଲି, ଆଉ ଦେଖିଲି ସ୍କୁଲକେ ବେଲେ ବହୁତ ମିସ୍ ଲାଗଲା, ବେଲେ ପଲେଇ ଆସିଲି ଏଇଟା, ଯେନ୍ଟା କି ଇନୁ ମୁଇଁ 7 କ୍ଲାସ୍ ପଢ଼ୁଥିଲି, ଆଉ ଇନୁ ପ୍ରେୟାର୍ ହଉଥିଲା ଏଇ ବାରଣ୍ଡାରେ, ସେଇ କମାଣ୍ଡ ମୁଇଁ କମାଣ୍ଡ ବି ଦଉଥିଲି, ଆଉ ବହୁତ ମନେ ପକଉଛି ସେ କଥା ମାନେ। ପଢ଼ୁଥିଲି ଇନୁ ଆମର ଫ୍ରଣ୍ଟରେ, ଫ୍ରଣ୍ଟ ଅଛି ଦେଖମାର, ବେଲେ ଇନୁ ମୁଇଁ ପ୍ରେୟାର୍, ବହୁତ ମିସ୍ ଲାଗୁଛି ଏଇଟା। ଆଉ ଏଇଟା ଗଙ୍ଗାଧର କକ୍ଷ ଲେଖା ହେଇଛି, ଯାହା ତ ବହୁତ ଏଇଟା ରଙ୍ଗ ରୁଙ୍ଗା ନାଇଁ ମାରବାର୍ କିଛି ନାଇଁ। ଆଉ ତାର୍ ଆଘେ ଅଛି ଏଇଟା ଆମର ଫ୍ରଣ୍ଟ ଅଛି ଦୁଇଟା, 6 କ୍ଲାସ୍ ଆଉ 7 କ୍ଲାସ୍ ଲାଗିଥିଲା। ଏଇଟା ବି ଗୁଟେ ବହୁତ ମିସ୍ ପଏଣ୍ଟ ହେ, ବହୁତ ବଢ଼ିଆ ଲାଗ୍ସି। ଫୁଲ୍ମାନେ ବି ଆମେ ଜଗଉଥିଲୁ, ବହୁତ ଭଲ୍ ଲାଗ୍ସି। ଆଉ ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶୁଛି। ଏଇଟା ଆମର୍ ଛୁନଲା ଯେନ୍ଟା କହେସି, ଛୁଆମାନେ ଖେଲସନ୍ ଯେନ୍ଟା, ସେନୁ ଖେଲୁଥିଲୁ ଆମେ। ଇତାର ପାଖେ ଗୁଟେ ଅଛେ, ଆମର୍ ପାଖେ ଅଛି, ଦୁଲି ଅଛି, ଠିଆ ଉଠା ବି ଥିଲା, ଠିଆ ଉଠା ନାଇନ ଇହାଦେ। ଆଉ ଦୁଲି ବି ଅଛେ, ତ ବହୁତ ଭଲ୍ ଲାଗ୍ସି, ମିସ୍ ଲାଗୁଛେ ବି, ବହୁତ ମିସ୍ ଲାଗୁଛେ। ଆଉ ଏଇଟା ଦେଖି ପାରୁଥିବେ, ଏଇଟା ହଉଛି ଆମର୍ ଦୁଲି ଏ, ଭଲ୍ ଲାଗୁଛେ। ଏଇଟା ଚାଲିଛେ ଆମର୍ ଭୋଟ୍ ପଏଣ୍ଟ ଚାଲିଛେ। ଭୋଟର ସମସ୍ତେ ଜନସାଧାରଣ ମାନେ ଆସିଛନ୍ ଆଉ ନିଜର ଅଧିକାର ଲାଗି, ନିଜର ଅଧିକାରକେ ଦଉଛନ୍।